ପାଣି ନ ଖାଲି ପାଏନ୍ ଶୁଖି ଫୁଲ୍ ହେଇଯାଏସି। ହଁ। Hello friends, welcome to my YouTube channel. ମୁଇଁ ହଉଛେଁ ଆପଣଙ୍କର ତ୍ରିଲୋଚନ ଭାଇ, ଏଇଟା ହଉଛନ୍ ଅସିତ ମିଶ୍ର। ହାଏ। ଆମର୍ ଭାଇ, ଆମର୍ ସାନ ଭାଇ। ତ ଆଜି ଆମେ ଗନ୍ଧ୍ରେଲ ଡ୍ୟାମ୍ ଇଟା ବୁଲି ଆସିଥିନୁ, ଜଷ୍ଟ ଦେଖବାର୍ ଲାଗି କେନ୍ତା ଭିଉ ଅଛେ, କାଣା ତାର୍ ସିନେମେଟିକ୍ କିଛି ଗୁଟେ ଟ୍ରାଏ କରୁଥିନୁ, ବଟ୍ କିଛି ନାଇଁ, ସବୁ ଠିକ୍ ଅଛେ। ଖାଲି ପାଣି ବହୁତ କମି ଯାଇଛେ ଏଥର। ଗୋଟେ ସାଙ୍ଗମାନେ ବି କହିଲେ ନା ପ୍ରିଭିୟସ୍ ନାଇଁ, ଆକ୍ଚୁଆଲିରେ ରେନି ସିଜନ୍ରେ ଯେତେବେଲେ ପାଏନ୍ ବହୁତ ଥିସି ଇନ, ହେଲା, ବାକି ଇଟା କାଣା ହେଇଛେ କି, ଜଷ୍ଟ ବର୍ଷା ଫର୍ଷା ଟିକେ ଏଥର ଏତେ ନାଇଁ, କାଣା ହେଇଛେ, ସମ୍ ହାଉ ପାଏନ୍ ଏତେ ନାଇଁ ନ, ନାହେଲେ ଇନ ପାଏନ୍ ବହୁତ ବଢ଼ିଆ ଥିସି। ବହୁତ ପାଏନ୍ ଥିସି, ହଁ। ସାଙ୍ଗମାନେ ବି କହିଲେ। ସବୁ ସମସ୍ତେ ତାମାନେ ଇଟା ମାନେ କିଛି ବି ତାମାନେ ଏନ୍ତା ନାଇଁ ଦେଖବାର୍ ଲାଗି ପାଉସି, ସିଆଡ଼ୁ ସବୁ ପାଏନ୍ ଥିସି ପୁରା। ପୁରା ଅଲ୍ ଟୋଟାଲ ଏରିଆ ପୁରା କଭର ଥିସି ପାଏନ୍ ରେ, ନାଇଁ? ଆମେ ଯେନ୍ ଜାଗାରେ ଠିଆ ବି ହେଇଛୁଁ, ସେ ଜାଗା ତ ପାଣି ଥିସି। ଇ ଜାଗା ବି ପାଏନ୍ ଥିସି ପୁରା, ଇ ଜାଗା। You can imagine କେତେ କରି ପାଣି ନାଇଁ ଥିବା ଲେଭେଲ୍ ର, ଏବେ ବହୁତ କମି ଯାଇଛେ ପାଣି। ଟ୍ରାଏ କରୁଥିଲି ଦେଖବାର୍ ଲାଗି, ବଟ୍ ହେତେ ନାଇଁ ନ ପାଣି। ଚଲୋ, ଭିଉ ଭଲ ଅଛି। ଇଟା, ହଁ, ଇଟା ବଲାଙ୍ଗୀରର one of the best scenic place ଗୁଟେ ଭିତରୁ ଇଟା ଗୁଟେ। ବହୁତ ବଢ଼ିଆ ଇଟା। ଜାଗା ଭଲ ଅଛି। ଆପଣ ଯଦି ଚିଲ୍ କରବାର୍ ଲାଗି ଚାହୁଁଛନ୍ କି କେତେବେଲେ, ଡ୍ୟାମ୍ଟା ଦେଖିଲେ, ଭ୍ୟୁ ଭଲ୍ ଅଛେ। ମେନ୍ କରି କହବାରେ ଗଲେ ପିକନିକ୍ ସ୍ପଟ୍, ଗଲେ ପିକନିକ୍ କରବାର୍ ଲାଗି ବହୁତ ବଢ଼ିଆ ଅଛେ। ପିକନିକ୍ କରବାର୍ ଲାଗି ଜାଗା ମାନେ ଭଲ୍ ଅଛେ ନି ସେ? ଜାଗା ମାନେ ଭଲ୍ ଅଛେ। ଟ୍ରେକ୍ କରବାର୍ ଲାଗି ଜାଗା ଅଛେ ଗୁଟେ, ଦୁଇ ତିନିଟା ଜାଗା ଦେଖିଲି ଟ୍ରେକ୍ କରବାର୍ ଲାଗି ବହୁତ ଭଲ୍ ଅଛେ। ଉପରେ ଯାଇକରି ଭ୍ୟୁ ମାନେ ନେଇ ପାରବେ ଆପଣ, ଡ୍ରୋନ୍ ସଟ୍ ମାନେ ନେଇ ପାରବେ। ଗୁଟେ ନ ଡିସଆଡଭାଣ୍ଟେଜ ଯେ ରୋଡ ଟିକେ ବହୁତ ଖରାପ ଅଛେ। ହଁ, ରୋଡ ଟିକେ ଖରାପ ଅଛେ, ନାହେଲେ ଆଉ କିଛି ପ୍ରୋବ୍ଲେମ୍ ନା। ଆପଣ ପୁରା ମସ୍ତ ଆସିକରି ଭ୍ୟୁର ଏନ୍ଜୟ ନେଇକରି, ପିକନିକ୍ ଫିକନିକ୍ କରି କରି ଆରାମସେ ଯାଇ ପାରବେ। ମେନ୍ ପିକନିକ୍ ସ୍ପଟ୍ଟା ହଉଛେ ସିଆଡ଼େ। ହଁ। ଆଉ ଯେନ୍ ଜାଗାକେ ଆମେ ଯାଇଥିଲା, ଯେନ୍ଟା ଦେଖାମା। ଏଇଟା। ସେ ଜାଗା, ହଁ। ସେ ପଏଣ୍ଟଟା ଏଇଟା ହେଲା ପିକନିକ୍ ର ଲାଗି ଭଲ୍। ଜାଗା ମାନେ ମସ୍ତ ଏକ ନମ୍ବର ଅଛେ ପୁରା, ବଢ଼ିଆ ବଢ଼ିଆ ଜାଗା ମାନେ ଅଛେ ପୁରା ମସ୍ତ। ଖୁସି ହେଇଯିବେ ପୁରା। ଆଉ ଗଲା ବେଲେ ରୋଡ ଦେଖେଇଦେମା, ରୋଡ। ହଁ, ଗଲା ବେଲେ ଆପଣଙ୍କୁ ଆଲା ଯେନ୍ ରୋଡରୁ ଆମେ ଆସିଛୁଁ ରିସେଣ୍ଟ, ସେ ରୋଡଟା ମୁଇଁ ଗଲା ବେଲେ ଆପଣଙ୍କୁ ଦେଖେଇଦେମି। ଯଦି ଇଟା ହଉଛେ ସେ ମେନ୍ ରୋଡଟା, ଯେନ୍ ଆଡୁ ଆପଣ ଆସିପାରବେ ସିଆଡୁ, ସେ ସାଇଡରୁ। ଆଉ ଇ ରୋଡଟା ଯେନ୍ଟା, ଇଟା ଟିକେ ବେଶୀ ଖରାପ ଅଛେ ଇ ରୋଡ। ହଁ, ଇ ରୋଡଟା ତ? ଇ ରୋଡ, ହଁ, ଇ ରୋଡଟା ଟିକେ ବହୁତ ଖରାପ ଅଛେ। ବାଇକ୍ ଫାଇକ୍ ଆନଲେ ବହୁତ ବଢ଼ିଆ ହେବା। କାର୍ ଫାର୍ ଇ ଜାଗାରେ ନି ଚାଲି ପାରେ, ନାଇଁ ସେ? କାର୍ ନାଇଁ ନ। ହଁ, ଏଇଠୁ 4x4। ହଁ, 4x4 ଅଛେ ତ ବଢ଼ିଆ କଥା, ଚିନ୍ତା ନାଇଁ ନ, ଚଢ଼େଇ ଚୁଡ଼ା କରି। ମଜା ବି ବହୁତ ବଢ଼ିଆ ନେବାର୍ କେ ମିଲବା। ଚଢ଼େଇ ଚୁଡ଼ା କରି ଆନବୁ ପୁରା। ସାଫ ହେଇଯିବା ପୁରା। ଭ୍ଲଗିଂ। ତ ଫ୍ରେଣ୍ଡସ୍ ମାନେ, ଯେନ୍ଟା ଦେଖଲେ ଏଇଟା ଗନ୍ଧରାଡ଼ ଡ୍ୟାମ୍। ସର୍ଟ ଭିଡ଼ିଓ ଅଛେ, ଜହ ଲଙ୍ଗ୍ ନି କରି, ଲଙ୍ଗ୍ କଲେ ଆପଣ ବି ବୋର୍ ହେଇଯିବେ, ଜହ କିଛି ଦେଖବାର୍ ଲାଗି ନାଇନ। ତ ସର୍ଟଟା ଗୁଟେ ବନେଇଛେଁ, ଆପଣ ଏନ୍ଜୟ କରବେ ଆଉ ଭଲ୍ ଲାଗ୍ବା ତ ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଦେଖମା ଆଉ କିଛି କିଛି ଆଗକେ। Thank you. ଏଇଟା ଆମର ଯେନ୍ଟା ଆପଣଙ୍କୁ କହୁଥିଲି ରୋଡଟା ଯିବା ରୋଡ ହେ, ଦେଖିଦିଅନ୍ତୁ। ହଁ, ସେଇଟା। ସେ ରୋଡଟା ଟିକେ ଖରାପ ଅଛେ, ଏଇ ରୋଡଟା ହେତେ ନାଇଁ ନ, ଚଲବା। ଏଇ ଜାଗା ଜଷ୍ଟ ଟିକେ ଭାଇ ଖରାପ ଅଛେ, ନାହେଲେ ଠିକ୍, କିଛି ଏନ୍ତା ପ୍ରୋବ୍ଲେମ୍ ନାଇଁ ନ। ଦେଖିଦିଅନ୍ତୁ, ସେ ହିସାବେ ଆପଣ ଆସବେ। ଏଇ ରୋଡଟା ଯେନ୍ଟା, ଏଇଟା ଆମର ଆସବା, ଫାର୍ଷ୍ଟ କଲେଜ ଛକ ଆସବେ, କଲେଜ ଛକରୁ ରାଜେନ୍ଦ୍ର କଲେଜ ଧରବେ, ରାଜେନ୍ଦ୍ର କଲେଜରୁ ଚଣ୍ଟିଆପାଲି ରୋଡ, ଚଣ୍ଟିଆପାଲି ରୋଡରୁ ଭିତରକେ ଆସବେ। ଯଦି ନି ବି ଜାନି ପାରଲେ ତ ଲୋକାଲ ଲୋକେ ପଚରେଇ ଦେଲେ ଆପଣ ଜାନିଯିବେ। କେନ୍ ଆମର ଗନ୍ଧରେଲ ଡ୍ୟାମ୍ କେନ୍ ଆଡ଼େ ବୋଲେ ସେମାନେ କହିଦେବେ। ତଥାପି ଆପଣ ଦେଖି ତ। ଆର୍ ଗାଡ଼ି ତ ପଲାଲା ଏନ୍ତା ଲାଗଲାନ ରେ। ଏତେ ଏତେ ଡ୍ୟାମେଜ୍ ହେଇଯାଉଛେ ମୋର୍ ଗାଡ଼ି। ପୁରା ନାଜୁକ୍ ହେ ନାଇଁ ମୋର୍ ଗାଡ଼ି। ହଁ, ଦେଶୀ ରସି ନୁହେଁ। ଓ ଭାଇ ସାହବ, ଧୀରେ ଧୀରେ। ଭାଇ, ୟାର ଚାଷ ବାସ ବହୁତ କରୁଛନ୍, ନାଇଁ? ଫାର୍ମିଂ ଏରିଆ ତ ଏଇଟା। ହଁ, ହଁ। ଏ ସାଇଡ୍, ସେ ସାଇଡ୍, ଦୁଇ ଆଡ଼େ ଚାଷ ଅଛି, ଦୁଇ ସାଇଡ୍ ଚାଷ। ତାମାନେ ଇଏ ଗାଁର ତାମାନେ ଏଣ୍ଡିଂ, ସବୁ ତାମାନେ ଫାର୍ମିଂ ଏକା କରୁଛନ୍। ହଁ। ଆଉ ଭାଇ, ଖେତି କରୁଛନ୍ ବୋଲି ତ ଆମେ ମାନେ ଚଲୁଛୁ। ମାନେ ଖେତି ନି କଲେ ଭୁକେ ମରିଯିବୁ। କାଣା ବାଜୁଛେ ଏଟା? Thank God, finally ଆମେ ଭଲ୍ ରୋଡ ପାଇଲା। ହଁ, ଏତେ ଅଫ୍ ରୋଡ ଥିଲା, ଏବେ ଟିକେ ଭଲ୍ ରୋଡ ଅଛେ ତାପରେ। ଇନ ଆଡ଼େ ଏକ ନମ୍ବର ରୋଡ। ରୋଡ ଭଲ୍ ଅଛେ ତାପରେ। ओ भाई साहब, साइड हो जाओ। ହଁ। ଇଟା ସେ ଗାଁ ହେଲା। ଇଟା ସେ ଗାଁ, ଯେନ୍ ଗାଁ ଦେଇକରି ଆବାକେ ପଡ଼୍ସି।